ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛନ୍? ମୁଇଁ ଆଶା କରୁଛେ ଆପଣମାନେ ସମସ୍ତେ ଭଲରେ ଥିବେ। ମୁଇଁ ବି ଭଲରେ ଅଛେ। ଆଜି ହଉଛି ଏପ୍ରିଲ ଫୁଲ, ଏପ୍ରିଲ 1 ତାରିଖ ଆଜି। ତ ଆଜି ଆମେ ଭାବଲୁ କି କିଛି ଗୁଟେ ଏଣ୍ଟରଟେନମେଣ୍ଟ କର୍ମା ବୋଲିକିନା। ତ ଆଜି ଟିକେ ଆମେ ସବକେ ଟିକେ ପ୍ରାଙ୍କ କଲ୍ କର୍ମୁ ବୋଲିକରି ଭାବୁଛୁ। ତ ଗୁଟେ ଗୁଟେ କରି ସବକେ ପ୍ରାଙ୍କ କଲ୍ କର୍ମୁ, ତ କିଏ ବି ସୋର୍ ନାଇଁ ପାଇବା ତାଲି, କିଛି ଗାଲି ଫାଲି ବି ପଡ଼ିପାରେ। ଆର୍ କେତେ ଲୋକ୍ ସୋର୍ ବି ପାଇଥିବେ, କାରଣ ଇଭିନିଂ ଟାଇମ୍ ପଲେଇ ଆସଲା ନା, ତ ଆଗରୁ ଏକା ପ୍ରାଙ୍କ କଲ୍ ପଲେଇ ଆସିଥିବା ନା ତାଙ୍କର ନିକା। ତଥାପି ଆମେ ଟ୍ରାଏ କରୁଛୁ ପ୍ରାଙ୍କ କଲ୍ କରବାର୍ ଲାଗି। ତ ମୁଇଁ ପହଲା ଗୁଟେ ପିଲାକେ କଲ୍ କରସି, ହେଲା। ଚାଲ, କଲ୍ କର। ଲାଉଡ ସ୍ପିକର ଦିଅ। ଏ ଭାଇ, ଏ ଭାଇ, ଡିଲିଟ୍ କର, କାଣା ଦେଇଛୁ ଏଟା ଷ୍ଟାଟସରେ? ଜଲଦି ଡିଲିଟ୍ କର। ହଁ, ଦେଖନୁ, ଦେଖନୁ। ଏ ଯେ ଡିଲିଟ୍ କର ରେ, କାଣା ଦେଇ ଦେଇଛୁ। ଏପ୍ରିଲ ଫୁଲ। ଏନ୍ତା କେଁ? ହେଲା, ହେଲା। ଓକେ, ଓକେ, ଓକେ ଭାଇ, ସରି ଭାଇ। ସରି, ସରି, ସରି। ହଉ। ହଉ, ଠିକ୍ ଅଛେ, ଠିକ୍ ଅଛେ, ଠିକ୍ ଅଛେ। ଏନ୍ତା ଭିଡିଓ ଗୁଟେ ବନଉଥିଲୁ ତ ବୋ। ହଉ, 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 ଠିକ୍ ଅଛେ ଭାଇ, ରଖୁଛେ ହେଲା। ଦା ଖରାପ ନାଇଁ ଭାବବୁ। ତ ବର୍ତ୍ତମାନ ଆମେ ସେକେଣ୍ଡ ଫ୍ରେଣ୍ଡକେ କଲ୍ କର୍ମା। ଗୁଟେ ଫ୍ରେଣ୍ଡ ତ ପୁରା ଫସି ଗଲାନେ। ବର୍ତ୍ତମାନ ଆମେ ସେକେଣ୍ଡ ଫ୍ରେଣ୍ଡକେ କଲ୍ କରୁଛୁଁ। ତ ମୋର ଗୁଟେ କ୍ଲୋଜ୍ ଫ୍ରେଣ୍ଡ ଏକା ଏଇଟା, ଯାର୍ ସାଙ୍ଗେ ମୁଇଁ ସବୁବେଲେ କଥା ହେସି। ତ ବର୍ତ୍ତମାନ ମୁଇଁ ତାକେ କଲ୍ କରମି ହେଲା। ତ ଟିକେ ଦେଖୁନ୍ ହେ। ରିଙ୍ଗ ନି ହେବା କାର୍ ଲାଗି। ରିଙ୍ଗ ବି ଜଣା ନାଇଁ ପଡ଼ବା ଦେଖ। କଲିଂ ବୋଲି ଖାଲି ବତଉଛେ। ଓକେ, ସେକେଣ୍ଡ ଟାଇମ୍ କଲ୍ କର୍ମା। ତ ଥରେ କଲ୍ ରିସିଭ୍ ନାଇଁ କଲେ, ଆଉ ଥରେ ମୁଇଁ କଲ୍ କରୁଛେଁ ଦେଖ। ତ ରିଙ୍ଗ ହଉଛେ ଦେଖ। ହ୍ୟାଲୋ। ହ୍ୟାଲୋ। ହଁ, ବୋ, ତନେ ପଇସା ଅଛେ କି ପେଟିଏମ୍ରେ? ହଏ, ପଇସା ଅଛେ। ପଇସା ଅଛେ କି? ମାନେ ଟିକଟ୍ ଗୁଟେ ହେଇପାରବା, ଟ୍ରେନ୍ ଟିକଟ୍? ହଁ, ହେଇପାରବା ଯେ, ଆଉ ମାନେ କେନ୍ତା ଅଛ? ଭଲ୍ ଅଛେଁ ଯେ, ହେବା କି ନି କହ ତ? ହଁ, ହେଇପାରବା ଯେ। ଏ ଭୁବନେଶ୍ୱରରୁ ନର୍ଲା ଗୁଟେ ଟିକଟ୍ ଟେ କରିଦେ। ତୁଇ ତ ଏବେ ପୁରା ଆସିଛୁ, ହଁ? ହଏ ଯେ, ଏନ୍ତା କାମଟେ ଅଛେ କାଁ? ଯେ, ଆର୍ କାଁ ହେଲା ଯେ, ସାରା କାମ କାମ କରୁଛୁ? ହେ, ତତେ ପରେ କହିଦେବି ୟାର। କାଁ ହେଲା ଯେ, କହ ତ। ନାଇଁ ରେ ବାବୁ, ବହୁତ ବଡ଼ ଝଗଡ଼ାଟେ ହେଇଗଲା, ଜାଣିଛୁ କି? କାଁ ହେଇଛି, କାଁ ହେଇଛି, କହ ତ। ହାଁ? କାଁ ହେଇଛି? ଏ, ତତେ ପରେ କହିଦେମି ରେ, ମୁଇଁ ଏବେ ପୁରା ଫୁଲ୍ ଟେନସନ୍ରେ ଅଛେ, ମୁଇଁ ତତେ ପରେ କହିଦେବି, ତୁଇ ଏବେ ଟିକେଟ୍ ଫିକେଟ୍ କରିଦେଇଥା, ମୁଇଁ ପରେ କହିଦେମି ନା ତତେ, ହେଲା? କହ ତ, କାଁ ହେଇଛି, କହ। ହାଁ? କାଁ ହେଇଛି, କହ। ଏ, ପରେ କହିଦେବି କା। କାକେ ନାଇଁ କହିବୁ ବାକି, ହେଲା, ଘର ଲୋକେ ନାଇଁ କହିବୁ ବାକି। ନାଇଁ ବୋଇଲେ କେନ୍ତା ଜାନବୁ, କହ ତ ଥରେ। ହଁ, ଏକ୍ଚୁଆଲି କାଣା ନା ବୋ, ତୁଇ ତ ମତେ ଜାନିଛୁ, ମୁଇଁ କାହାକେ କାଣା କମେଣ୍ଟ ଫମେଣ୍ଟ ମାରସି କହ ତ? କ୍ୟାଣ୍ଟିନରେ ମୁଇଁ ବସିଛେଁ ଦେଖ, ବସିଛେଁ ଆର୍ ନେଇକେ ଆମର୍ ସାଙ୍ଗ ସାଙ୍ଗ ଭିତରେ ଆମେ ମଜା ମଜା ହଉଥିନୁ ବୋ ତ, ମଜା ମଜଲିସ୍ ହଉଥିଲୁ ଖାଇକିନା, ଭାଷା ଫାଷା ବି ବୋଧେ ଗାଡ଼ା ଗାଡ଼ି ହଉଥିନୁ ହେ। ତ ଗୁଟେ ଝିଅଟେ ବୋ, ମାନେ ସିନିୟର ଝିଅଟେ ହେଲା, ତ ସେ ଝିଅ ଆସଲା ଆରୁ ମାନେ ମତେ ଗାଲି କରି ପକାଲା କି ମତେ ଏନ୍ତା ସେନ୍ତା କହୁଛୁ, ଇଟା ସେଟା ବୋଲିକିନା ହେଲା। ଆରୁ ପିଟି ବି ପକାଲା ହେଲା। ଆରୁ ମାନେ ସାର୍କେ କହି ବି ଦିଗଲା ହେଲା। ସାର୍ ବି ମତେ ଗାଲି ଫାଲି କଲେ। ନେ ସତେ ବୋ। ହଏ। ପରେ କହିଦେବି ତତେ, ତୁଇ ବିଶ୍ୱାସ ବି ନାଇଁ କରୁ ଏବେ ହେଲା କହିଲେ। ଏ, ମୁଇଁ ଏବେ ମୋର୍ ମୁଡ୍ ଅଫ୍ ହେଇଗଲାନେ ରେ ଭାଇ, ତୁଇ ଏବେ ଟିକଟ୍ କରିଦେ, ମୁଇଁ ତତେ ପରେ କହିଦେବି। ଟ୍ରେନ୍ରେ ବସଲା ପରେ ମୁଇଁ ତତେ ଭଲସେ ଡିଟେଲ୍ସରେ କହିଦେବି ହେଲା, କେନ୍ତା କାଣା ହେଇଛେ। ତାପରେ ମତେ ସାର୍ ଏବେ କହିଲେ, ମାନେ ଆମର ହଷ୍ଟେଲ୍ ୱାର୍ଡେନ୍ କହିଲେ କି, ମାନେ ତୁଇ ଏବେ ଘରକେ ପଲେଇଥା, ତୁଇ ପରେ ଆଇବୁ ବୋଲିକିନା। ତ ଆରେ ଭାଇ, ତୁଇ ବିଶ୍ୱାସ କର ହେଲା, ସିରିୟସ୍ କଥା ତତେ କହୁଛେଁ, ତୁଇ ଏବେ ଜଲ୍ଦି କର ଟିକଟ୍, ବୋଧେ ଟ୍ରେନ୍ 10ଟାରେ ଅଛେ ବୋଧେ, ତୁଇ ଏବେ ଟିକଟ୍ କରିଦେ, ମୁଇଁ ଯିବା ଅଛେ। ପରେ ମୁଇଁ ତତେ ବୁଝେଇଦେବି ଭଲସେ ହେଲା, କାଣା ହେଇଛେ, କାଣା ନାଇଁ ହେଇଛେ। ଏ ତୁଇ ଟିକଟ୍ କର ରେ ବୁଆ, ବଏଲା। ଭୁବନେଶ୍ୱର ନର୍ଲା, ମୋର୍ ସୋର୍ ନାଇଁ ପାଇବା କି କାଣା? ହଁ, ଟିକେ ୱେଟ୍ କର, ମୁଇଁ ଦେଖେ। ଏ ପ୍ୟାକ୍ ଫ୍ୟାକ୍ କରିଦେଇଥାରେ ମୋର୍ ବହି ପତର। ଟିକେ ୱେଟ୍ କର, ଦେଖେ, ହେଲା। ବୋଧେ ବିଶ୍ୱାସ କରି ପକାଲା ଏ ପିଲା। April fool. ସରି ମୋ ଭାଇ, ସରି, ସରି, ଭିଡିଓଟେ ବନଉଥିଲି ତ। ସରି, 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 ସରି। ନାଇଁ ବା, ଏନ୍ତା ଗୋଟେ ଭିଡିଓଟେ ବନଉଥିଲି ତ ୟୁଟ୍ୟୁବ ଲାଗି, ପ୍ରାଙ୍କ ଭିଡିଓଟେ। ସରି, ସରି, ବୋ ଖରାପ ନାଇଁ ଭାବେ। ନାଇଁ, ମୁଇଁ ଯେତ୍କି ଜାଣିଛି ଯେ ଏନ୍ତା କିଛି, ତୋର୍ କିଛି କମ୍ପ୍ଲେନ୍ ନାଇଁ ନା ବୋଲି କରି। ହଁ। ବୋ ହେନ୍ତା ନାଇଁ, ଭିଡିଓଟେ ଖାଲି ବନଉଥିଲୁ ବୋ, ଖରାପ ନାଇଁ ଭାବେ। ହେନ୍ତା ହସି ମଜାରେ ଗୋଟେ ଭିଡିଓଟା ବନଉଥିଲୁ ଏ। ହେଟା ତ ଭାବୁଥିଲି, ଏବେ ତ ସେ କେନ୍ତା ଗୋଟେ ଦଉଛେ ବୋଲି କରି। ନାଇଁ ବୋ, ତୋର୍ ଭାଇ ଗୋଟେ ହେନ୍ତା ହେବା କେ କହ ତ, ତୁଇ ମତେ ଛୋଟ ବେଲୁ ଚିହ୍ନିଛୁ ଏ, ମୁଇଁ କେବେ ହେନ୍ତା ହେବା ପିଲା ନାଇଁ ସେ, ହେଲା। ତମର ପିଲା। ଓହୋ, ମୁଇଁ ରଖୁଛେ ହେଲା, ମୁଇଁ ତୋତେ ପରେ କଥା ହେବି ହେଲା। ପିଲାଟା ବି ପୁରା ଫସି ଗଲା। ଇଟା ମୋର୍ ଛୋଟ ବେଲର ସାଙ୍ଗଟେ, ତ ମତେ ସେ ଭଲସେ ଜାଣିଛେ ହେଲା, ମୁଇଁ କେନ୍ତା ପିଲା କାଣା ନାଇଁ ଯେ ସେ ପୁରା ଭଲସେ ଜାଣିଛେ, ପୁରା ସିରିୟସଲି ନେଇଗଲା ହେଲା। ତ ବର୍ତ୍ତମାନ ମୁଇଁ କଲ୍ କରମି ମୋର୍ ମାକେ ହେଲା। ତ ମୁଇଁ ସେଠି ମୋର୍ ମାକେ କଲ୍ କରିଦଉଛେ ହେଲା। ତ ମୋର୍ ମା ସାଙ୍ଗେ ବି ମୁଇଁ ଆଜି କଥା ନାଇଁ ହେବା। ଟାଇମ୍ ତ ଦେଖ 10:20 ହେଲାନ। ଦେଖା ପାଉଛ କି ନାଇଁ ଯେ? ମା ସାଙ୍ଗେ ଟିକେ ପ୍ରାଙ୍କ କର୍ମା, ବଢ଼ିଆ ଲାଗ୍ବା। ବୋଧେ ଶୁଇ ପଡ଼ଲେନି କି କେନ୍ତା ଯେ, ଏତେ ଜଲ୍ଦି ତ ନାଇଁ ଶୋଇବା କଥା। ହ୍ୟାଲୋ। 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 କିଏ? କିଏ ପରେ ମୁଇଁ ରେ। କିଏ ବୋଲେ? ଆମ୍ମାକେ ଦେ ତ ଟିକେ। ଏ, ଆମ୍ମାକେ ଦେ। ହ୍ୟାଲୋ। ହଁ, ଏ ଗୋ, ଶୁନ୍। ଏ, ଶୁନ୍ ଗୋ। ହ୍ୟାଲୋ। ହଁ। ଆରେ ସେ ସାଙ୍ଗ ଗୁଟର ବାର୍ଥଡେ ଥିଲା କି ନି ଗୋ? ଫୋନ୍ ତଲେ ପଡ଼ିଗଲା, ଭାଙ୍ଗିଗଲା। ଫୋନ୍ ତଲେ ପଡ଼ିକିନା ଭାଙ୍ଗିଗଲା ଗୋ। କାରଟା? ମୋରଟା। ଫୋନ୍ ଅଧା ପୁରା କୁଟକୁଟି ହେଇଯାଇଛେ ଆଗର ସ୍କ୍ରିନ୍। କାଣା? ସ୍କ୍ରିନ୍ ଗୋ, ସ୍କ୍ରିନ୍ ଖରାପ ହେଇଗଲା। ଆମ୍ମା ନୁ ଆର୍ ଖତରନାକ ହେଇଯାଇଛେ। ସାଙ୍ଗ ଗୁଟେ ପୁରା ମାଡ଼ି ଦେଲା କି ନାଇଁ, ତ ଖରାପ ପୁରା ତଲେ ଫେର୍ ପଡ଼ିଗଲା, ଆର୍ ପିଲା ମାଡ଼ି ଦେଲା ଫେର୍ ସେନା। କେନ୍ତା ହେବା ବୋଲେ, ଫେର୍ ପଇସା ଲାଗ୍ବା 3-4 ହଜାର ଖଣ୍ଡେ। କେନ୍ତା କରମି? କେନ୍ତା କରମି? ମାନେ ପଇସା ଅଛି ତ ପଠାମି। ଆରେ ନାଇଁ ନା କେ? ନାଇଁ। ଏ, ଏନ୍ତା କୁଟକୁଟି ଫୋନ୍ ଧରିଥିମି କି କାଣା? ହଁ, ଧରିଥା। April fool. April ଫୁଲ୍ କରୁଛୁ। ଆର୍ କେ? ଏଟା ଭିଡିଓ ବନଉଥିଲି ଗୋ, ଜାନସୁ କେ, ଏପ୍ରିଲ ଫୁଲ୍ ଭିଡିଓ। ଆର୍ ଭଲ୍ ତ? ନା, ଏଗୋ ଫାଟାଫୁଟି କିଛି ନାଇଁ ହେବା। ନାଇଁ ଶୋଇବା ତାଲି କେଁ? ନାଇଁ ଶୋଇବା ତାଲି? ହଉ, ମୁଇଁ ରଖ୍ସି ଗୋ। କାଲିକେ ଫୋନ୍ କରେ, ଆର୍ ଗୁଟେ ଦୁଇ ଲୋକ ଫୋନ୍ କରମି, ଆର୍ ଟିକେ ଡରାମି ଟିକେ। ଓଏ, ରାତ ହେଲା କେ କାଟ ରହୁଛେ। ହଉ, ତେ କରୁଥା ହେଲା କାଲକେ। ହଉ, ରଖୁଛେଁ। ହଁ, ହଁ। ତ ଫ୍ରେଣ୍ଡସ୍, ମୁଇଁ ଆର୍ ଦୁଇ ତିନିଟା ଲୋକକେ କଲ୍ ବି କଲି, ଦୁଇଟା କି ନି, ଚାରିଟା ପାଞ୍ଚଟା ଲୋକ ବି ମୁଇଁ କଲ୍ କଲି, ହେଲେ ସମସ୍ତେ ଜାଣି ପାରୁଛନ୍ କି ଆମେ ଏପ୍ରିଲ ଫୁଲ୍ କରୁଛୁ ବୋଲିକିନା। ତ ମୁଇଁ ସେଟାକେ ଆଉ ଦେଖାବାର୍ ଲାଗି ନାଇଁ ଚାହେଁ ନା, କାରଣ ଭିଡ଼ିଓଟା ବି ବହୁତ ଲମ୍ବା ହେଇ ସାରଲା ନା। ତ ଏଇଟା ଗୋଟେ ହସି ମଜାକ ଭିଡ଼ିଓ ଥିଲା, ଏନ୍ତା ନର୍ମାଲ ଭିଡ଼ିଓ ଥିଲା, ତ ଏଇଟାକେ କିଏ ବି ସିରିୟସଲି ନାଇଁ ନେବେ। ତ ସମସ୍ତଙ୍କୁ ଏପ୍ରିଲ ଫୁଲ୍ ହେ, ହେଲା। ଆଉ ଗୋଟେ ଜିନିଷ ହେ, ମୁଇଁ ଭିଡ଼ିଓ ମାନେ ମୋର୍ ସାଙ୍ଗ ଜଣେ ସୁଟ୍ କରୁଥିଲା, ଲାଷ୍ଟକେ ସେ କାଣା କହୁଛେ ନା, ମାନେ ମୁଇଁ ଷ୍ଟାର୍ଟ ଏଖା ନାଇଁ କରବା ତାଲ୍ ବୋଲିକରି କହିଲା, ମୁଇଁ ନିଜେ ଏଖା ଫୁଲ୍ ହେଇଗଲି। ତ ଫ୍ରେଣ୍ଡସ୍, ଆଜି ଭିଡ଼ିଓରେ ଏତ୍କି ଏଖା। ଫିର୍ ଥରେ ଆମେ ଦେଖାମା ଆମର ଗୋଟେ ନେକ୍ସଟ ଭିଡ଼ିଓରେ, ବଟ୍ ତାର ଆଗରୁ ଯଦି ଲାଇକ୍ କମେଣ୍ଟ ନାଇଁ କରବା ତ କରିଦେବେ, ଚ୍ୟାନେଲ୍ ଯଦି ସବସ୍କ୍ରାଇବ୍ ନାଇଁ କରବା, ଚ୍ୟାନେଲ୍କେ ବି ସବସ୍କ୍ରାଇବ୍ କରିଦେବେ। ଟାଟା।